ହ୍ୟାଲୋ, ହାଏ, ନମସ୍କାର। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଆରବି ବ୍ଲଗ୍‌କେ ଆପଣମାନଙ୍କୁ ଅନେକ ଅନେକ ଶୁଭେଚ୍ଛା। ତ ଦେଖୁନ୍, ବହୁତ ପ୍ରତୀକ୍ଷିତ ଆମର୍ ଖୋର୍ଦ୍ଧା ରୋଡ୍ ବଲାଙ୍ଗୀର ରେଲୱେ ଲାଇନ୍ ପ୍ରୋଜେକ୍ଟର ବୌଦ୍ଧ ଷ୍ଟେସନ, ଆଜି ତାର୍ ଶୁଭ ଉଦ୍ଘାଟନ ମାନ୍ୟବର ପ୍ରଧାନମନ୍ତ୍ରୀ ଭିଡ଼ିଓ କନଫରେନ୍ସିଂ ମାଧ୍ୟମରେ ଇ ରେଲୱେ ଷ୍ଟେସନର ଉଦ୍ଘାଟନ କରବେ। ଆଉ ଦେଖୁନ୍, ବୌଦ୍ଧ ରେଲୱେ ଷ୍ଟେସନକେ କେତେ ସୁନ୍ଦର ଭାବେ ସଜା ହେଇଛେ। ଆଉ ପୁରା ଗୁଟେ ବଡ଼ ସେଲିବ୍ରେସନ ବାଗିର ମାହୋଲ ବୌଦ୍ଧ ରେଲୱେ ଷ୍ଟେସନରେ। ଆଉ ଦେଖୁନ୍, ଟିକଟ କାଉଣ୍ଟର, ଟିକଟ କାଉଣ୍ଟର ହେଲା, ତାରପରେ ଆମର ଯେନ୍ ଇଟା ଦେଖୁନ୍, ଆମର ଷ୍ଟେସନକେ ଏଣ୍ଟ୍ରି କଲା ପଥଟା ଅତି ସୁନ୍ଦର ଭାବେ ସବୁଆଡ଼େ ସଜା ହେଇଛେ। ଆଉ ଦେଖୁନ୍, ଆପଣମାନେ ବି ଯେନ୍ ସେଲିବ୍ରେସନ୍ ହଉଛେ, ନିଶ୍ଚିତ ଭାବେ ସାମିଲ ହେବେ ବୋଲି ଆଶା। ଆଉ ଜୋରଜାର ଲାଗି ପଡ଼ିଛନ୍ ସମସ୍ତେ ଉତ୍ସବଟାକେ କେନ୍ତା କରି ମଜେଦାର କରବେ ଯେ। ଆଉ ଟ୍ରେନ୍ ମାନେ ବି ପୁରାପୁରି ରେଡ଼ି ହେଇଯାଇଛେ ସବୁଆଡ଼େ। ଆଉ ପ୍ରଧାନମନ୍ତ୍ରୀ ଭୁବନେଶ୍ୱର ଗସ୍ତରେ ଯେନ୍ ଆସବେ, ଆଜି ତାଙ୍କର ରୋଡ୍ ଶୋ ବି ଅଛେ। ତାର ବାହାରେ ଆମର ଓଡ଼ିଶାର ଭିନ୍ ଭିନ୍ ପ୍ରକଳ୍ପ ବି ଉଦ୍ଘାଟନ କରବାର ଅଛେ। ଆଉ ସେ ଭିତରେ ଆମର ଇ ଖୋର୍ଦ୍ଧା ରୋଡ୍ ବଲାଙ୍ଗୀର ରେଲୱେ ଲାଇନ୍‌ର ଇ ବୌଦ୍ଧ ଷ୍ଟେସନର ଟ୍ରେନ୍ ସର୍ଭିସ ବି ଇନାଗୁରେଟ୍ କରବେ। ଆଉ ପୁରୁଣା କଟକ ତକ୍ ବି ଯେନ୍ ଟ୍ରେନ୍ ଏକ୍ସଟେନସନ୍ ହେବାର ଅଛେ, ସେ କାର୍ଯ୍ୟକ୍ରମକେ ବି ଉଦ୍ଘାଟନ କରବେ। ଅତି ସୁନ୍ଦର ଭାବେ ସଜା ହେଇଛେ, ଦେଖୁନ୍। ଆଉ ଡିଟେଲ୍ସ ପୁରା ସବୁ ଜାଗାରେ ଆମର ବ୍ୟାନର ମାନକୁ ଲେଖା ହେଇଛେ, କେତେ କୋଟି ଟଙ୍କା ଖର୍ଚ୍ଚା ହେଇଛେ ସେତ୍କି ରେଲ୍ ଲାଇନ୍ ଲାଗି। ଆଉ ଯେନ୍ ଟ୍ରେନ୍ ସର୍ଭିସ ଯେନ୍ ଆରମ୍ଭ ହେବା, ପ୍ରତି ସେକ୍ସନ୍ ଲାଗି କେତେ କେତେ ଟଙ୍କା ଖର୍ଚ୍ଚା ହେଇଛେ ବି ଡିଟେଲ୍ସ ଲେଖା ହେଇଛେ। ଆପଣମାନେ ଯେତେବେଲେ ବି ଆସବେ, ଜାଣବାର୍ ଲାଗି ଚାହିଁଲେ ନିଶ୍ଚିତ ଭାବେ ଦେଖିପାରବେ। ଦେଖୁନ୍, ଇ ଟ୍ରେନ୍‌ଟା ସଜା ହେଇଛେ, ଯେନ୍ଟା କି ସୋନପୁର ସାଇଡ୍‌କେ ଆସବା, ସୋନପୁର ବଲାଙ୍ଗୀର ସାଇଡ୍‌କେ। ଦେଖୁନ୍, ଇ ଟ୍ରେନ୍‌ଟା ସଜା ହେଇଛେ। ଧନ୍ୟବାଦ।